ତ ଇ ବେପାରୀରେ ଏନ୍ତା କିଏ କିଏ ବେପାର କରছে, ଚାଲ ତମକୁ ମାନକୁ ମୁଇଁ ଦେଖଉଛେଁ କେନ୍ତା ବେପାର କରୁଛେ ଯେ ଇ ବାବୁଟା। ଧନିଆ ଲେ, ମିର୍ଚା ଲେ, ଅଦରକ ଲେ, ନିମ୍ବୁ ଲେ। ତ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। Welcome back to ମୋର ନିନୁ ବ୍ଲଗିଂରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଏଇଟା ଦେଖିପାରୁଥିବ ଏଇଟା, ତ ଏଇ ଧୀରେ ଏଇଟା ବଲ୍ ଗୁଟେ ଗଲା, ଏଇଟା ମାଡ଼ ଧଡ଼ ହେଇଯାଉଥିଲେ। ଏଇଟା ଦେଖିପାରୁଥିବ, ଏଇଟା କେନ୍ତା ମାର୍ ଲାଗୁଛନ୍ ଦେଖ ଏଇଟା। ତ ଏମାନଙ୍କର ମାର୍ ଦେଖି ଦୁଖା ସାରିଲା ପରେ ଏଇଟା ମୁଇଁ କାହିଁ ଯିମି ଯେ ଭାବି ନି ପାରବାର୍। ଚାଲ ଭାବୁଛେଁ, ତମେ ଏଇଟା ଦେଖ କେନ୍ତା ମାର୍ ଲାଗୁଛନ୍ ଯେ। ଏ ବାବୁକେ ନିକଲେଇ ଦେଲା, ସେ ବଲ୍ ଧରିକି ପଲେଇ ଗଲା, ଦେଖିପାରୁଥିବ ଏଇଟା। ତ ତାରପରେ ମୁଇଁ ବାହାରି ଗନି ଏଇଟା ଆମର୍ ଗାଁର ନାମର ଲାଗି ଏଇଟା ସଫାସଫି କରବାର୍ ଲାଗି ଏଇଟା। ତ ଏଇଟା ଦେଖିପାରୁଥିବ, ଏଇଟା କେନ୍ତା ଏଇଟା ସଫା କରୁଛନ୍ ଯେ, ତାର ତମକୁ ମାନକୁ ଦେଖଉଛେଁ ମୁଇଁ ଏଇଟା। ଯେ ଯାର୍ କାମରେ ସେ ଲାଗିଛେ, ଏଇଟା ଦେଖିପାରୁଥିବ ତମେ ମାନେ ବି ଏଇଟା। ତ ଏଇଟା ରୋଡ ରୋଡା ସଫା କରାଯାଉଛେ, କାଁ ହେଲା ଯେ ବେଲେ ଆର୍ ସଫା ନି କଲେ ଭଲ୍ ନି ଦିଶେ କିନି, ହେଥିର୍ ଲାଗି ଏଇଟା ଦେଖିପାରୁଥିବ। ତ ତାରପରେ ଏଇଟା ଆମର୍ ଗାଁରେ ଏଇଟା ଗୁଟେ ବାଇପାସଟେ କରବାର୍ କେ ଏଇଟା ଯାଉଛନ୍। ଏଇଟା ଇଆଡୁ କରି ସଭେ ଗାଡ଼ି ମଟର ନିଆ ଆନା କରବେ। ଏଇଟା ହେଟାନ୍ ଏଇଟା ସଫା କରୁଛନ୍, ଦେଖିପାରୁଥିବ ଏଇଟା। ତ ମାଲ୍ ମଦ ପାଏନ୍ ପିଇଲେ ଡାଇରେକ୍ଟ ବନ୍ଧକେ ଢୁକବେ। ତ ତାରପରେ ଏଇଟା ଆମେ ପଲେଇ ଆଇନୁ, ଏଇଟା ଯେନ୍ ଏଇଟା ନାମ୍ ହେବା ଏଇଟା ସେଠାନ୍କେ। ଏଇଟା କାଁ ହେଲା ଯେ ବେଲେ ଇନ ବି ଟିକେ ରହୁଛେ କାମ୍ ବାକି ରହିଯାଇଥିଲା ବେଲେ ଇନକେ ବି ଏଇଟା ପଲେଇ ଆଇନୁ, ଦେଖିପାରୁଥିବ ଏଇଟା। ତ ଯାର୍ କାମରେ ସେ କରୁଛନ୍, ଏଇଟା ଦେଖିପାରୁଥିବ ଏଇଟା। ଯେନ ହୁମ୍ ପୁଡ଼ା ବି ସେଟା ଏଛେନ୍ କରୁଛନ୍। ଏଇଟା ଦୁଇ ଛୁଆକେ ଦେଖ, ଏଇଟା କେନ୍ତା ଦେଖୁଛନ୍ ଯେ ଦୁହି ଲୋକ। ଏଇଟା ଏମାନଙ୍କର ଏନ୍ତା କେହି ନି ଦେଖୁଥିବେ। ତ ଭଲ୍ ଲାଗଲା ବେଲେ ଲାଇକ୍ ଫଲୋଟେ ମାରି।